ଆଜି ମୋର୍ ଲାଇଫ୍‌ର ଗୁଟେ ଜରୁରୀ ଦିନ୍ ଏ। ଆଜି ମୁଇଁ ରେଡି ଫେଡି ଇନ୍ ଫିନ୍ କରି କରି କେନ୍ନକେ ଲାଇନ୍ ମାରି ନାଇଁ ଯିବା। ଆଜି ମୁଇଁ ଯାଉଛେଁ ମୋର୍ ଡକୁମେଣ୍ଟ ଭେରିଫିକେସନ୍ କରବାର୍ ଲାଗି। ଆଜି ମୋର୍ ନୌକରି ହେବାର୍ ଅଛେ। ହେ ଭଗବାନ, ହେତ୍କି ବର୍ଷର ମେହନତ ମୋର୍ ଆଜି ସଫଲ ହେଇଯିବା ହୋ। ଯାହା ହୋ, ଚାକରି ଗୁଟେ ହାତ୍‌କେ ଆସିଛେ। ଆଜି ଯଦି ମୋର୍ ଡକୁମେଣ୍ଟ ଭେରିଫିକେସନ୍‌ରେ ମୁଇଁ ଠିକ୍ ଟାଇମ୍‌ରେ ପହଞ୍ଚି ଗଲି ବେଲେ ଚାକରି ନାଇଁ, ମିଠା ବାଣ୍ଟି ଦେବି ସିଧା ପୋଡ଼ା ଗୁଲାକେ। ହେ ଭଗବାନ, ଗାଡ଼ି ମଟର ଗୁଟେ ନାଇଁ ଆସୁଛି ହୋ। ଭାଇ, ଅଟକ, ଅଟକ, ଅଟକ। ଇ ମତେ ଲିଫ୍ଟ ଟିକେ ଦିଅ, ମୋର୍ ଆଜି ଡକୁମେଣ୍ଟ ଭେରିଫିକେସନ୍ ଅଛେ ଚାକରିର, ମତେ ନାଇଁ ତ ଖେଦି ଦେବେ ଚାକରିରୁ। ତୁଇ ତ ଅଫିସର ବାଗି ଦିଶୁଛୁ ବୋ, ଗାଡ଼ି ଗୋଟେ କରୁଛୁ ଆର୍ ଯାଇତୁ କି ନି? ଗରିବ ଲୋକ ଭାଇ, ଜାଗା ଟିକେ ଦିଅ, ବସି ଟିକେ। ଏ ବସ, ଏ ଭାଇ, ବସି ହୋ, ଏ ଭାଇ। ଆରେ ୟାର, କେନ୍ ଗାଡ଼ି ଗୁଟେ ବି ନି ଆସୁଛେ, କେନ୍ତା କରମି? ଆଜ୍ ମୁଇଁ ବୁଡ଼ି ଗନି ନା, ବୁଡ଼ି ଗନି, ବୁଡ଼ି ଗନି। କେନ୍ ଗାଡ଼ି ବାଲା ଗୁଟେ ବି ନି ଆଉଛନ୍ ହୋ। Run. କେନ୍ ହୋ? ଚିହ୍ନଲୁ କି ନାଇଁ ମକେ? ନି ତ ଚିହ୍ନି ପାରୁଛେଁ, କେନ୍ତା ରିଲ୍ ଫିଲ୍ ବନାସ ଭାଇ? ଓକେ, ମୁଇଁ ରିଲ୍ ବନାବା ଭାଇ 20 ଟଙ୍କା। ଆରେ। ଚିହ୍ନଲୁ କାଁ? ନାଇଁ ତ ଆଜ୍ଞା, ଏଛେନ୍ ବି ନି ଚିହ୍ନି ପାରନି। କେନେ ତମେ ଇଟା? କାଁ ହେଲା ଇଟା? ମକେ କାଁ ପକେଟ୍ ମାର୍ ଭେ ପାଇଲୁ? ତୋର 10-20 ଟଙ୍କା ସାର୍ଟିଫିକେଟ୍ ଚୁରବା ଲାଗି ମୁଇଁ ତୋର ଚୁରାମି ନା କାଁ? ତୋର ଲାଗି ମୁଇଁ ବୁଡ଼ି ଗଲି, ବୁଡ଼ି ଗଲି, ବର୍ବାଦ ହେଇଗଲି। ମୁଇଁ କାଁ କନି ଯେ କହ ତ କମ୍ ସେ କମ୍। ତୋର ଲାଗି ମୋର୍ ଗର୍ଲଫ୍ରେଣ୍ଡ ମକେ ଛାଡ଼ଲା ଆର୍ ଭାଗଲା। ମକେ ପଟଲା ଭାଇ, ମୋଟା ତ ଅଲଗାଟା ହେ। ମୁଇଁ କାଁ କଲି ଯେ ଭାଇ? ତୁଇ ଜାନି କରି କର କି ନି ଜାନି କରି କର, ତୋର ଲାଗି ମୋର୍ ଗର୍ଲଫ୍ରେଣ୍ଡ ମକେ ଛାଡ଼ଲା, ମୋର୍ ଦୁନିଆ ଅନ୍ଧାର ହେଇଗଲା। ତୁଇ ଦେବୁ କେ? ମୁଇଁ ଦେମି କେ ହୋ, ମୁଇଁ ତ ପିଲା ଲୋକ୍ ହେ। ତମର ଗର୍ଲଫ୍ରେଣ୍ଡ ଧୋକା ଦେଲା, ତମର ଗର୍ଲଫ୍ରେଣ୍ଡ ସିନା ଭରନା ଦେବା ଭାଇ, ମକେ କାଁ ମାଗୁଛ? ନି ହୋ ଭାଇ, ମୋର୍ ଫାଇଲ୍ କେ ତମେ ଘିଚି ଆନଲ ଯେ, ମୁଇଁ ଇଣ୍ଟରଭ୍ୟୁ ଦି ଯାଉଛେଁ, ଭେରିଫିକେସନ୍ ଅଛେ, ମକେ ଦୌଡ଼ଉଛ ଯେ ଦୌଡ଼ି ପାରମି କେ? ମୁଇଁ ତ ବିପିର୍ ଗୁଲି ଖାଇସି ଆର୍ ଏକ ତ ମୁଇଁ ହାଫ୍ ପେଣ୍ଟ ଜୁତା ବି ନି ପିନ୍ଧବା, କେନ୍ତା କରି ଦୌଡ଼ି ପାରମି? ମୋର୍ ସାଙ୍ଗେ ଯେନ୍ ତୁଇ ଏନ୍ତି କରିଛୁ ଯେ, ଇଛେନ୍ ମୁଇଁ କେନ୍ତା କରମି? କହ, କହ, କହ। କେନ୍ତା କରବ ହୋ ଭାଇ? ଝାଲ ବାହାରୁଛେ, ତୁମେ ବି ଝାଲ ଫୁଚି ହିଅ। ତୋକେ ମୁଇଁ ଠେସି ଦେସି ନା। ଛାଡ଼, ତୋକେ ହେନ୍ତି ନି ପିଟେ, ତୋକେ ସବୁ କହେମି ଆର୍ ପିଟମି। କାଣା କରିଥିଲୁ 2 ମାସ ତଲେ, ସୋର କର ତ। ହ୍ୟାଲୋ, ତମେ କାଣା ଛୋଟ ଛୋଟ କଥା, ଲୋକର କଥା ମାନି କରି ଛାଣି ଦେମି, ବ୍ରେକଅପ୍ କରିଦେମି ବୋଲଛ? ତମେ ନି ଜାନବା କେ, ଦୁନିଆ ତ କଲଙ୍କ ଲଗାସି, ଲଗେଇ ଦେସି ରେ କଲଙ୍କ। ଇ ଗୀତ ନି ଶୁନବା କେ? ଆର୍ କାଣା ଇ ତମେ ଛୋଟ ଛୋଟ ଚ୍ୟାଲେଞ୍ଜ ମାନେ ଦଉଛ ମକେ? 5 ମିନିଟ୍ ଭିତରେ ଜଲଦି ନି ଆନିଦେଲେ ବ୍ରେକଅପ୍ କରିଦେମି, ଛାଣିଦେମି। 5 ମିନିଟ୍ କାଣା, ମୁଇଁ ତମର ଲଗେ 3 ମିନିଟ୍ ଭିତରେ ପହଞ୍ଚିକି ରହୁଛେ, ହେଲା? ଜଲଦି ଆସ, ତମର ଲଗେ ଇଛନ୍ ପହଞ୍ଚୁଛେ, ଅଟକ ହେନା, 3 ମିନିଟ୍ ଦିଅ। ଭାଇ, ଜଲଜିରା ଗୁଟେ ଦିଅ ହୋ। ଜଲଜିରା ଟିକେ ଦିଅ, ଜଲଦି କାମ ଅଛି, ଦିଅ। ଭାଇ, ମତେ ବି ଜଲଜିରା ଗୁଟେ ଦିଅ। ହଁ। ମତେ ବି ଜଲଜିରା। କାଣା ଦେମା? ଜଲଜିରା ଗୁଟେ ଦିଅ। 2 ହପ୍ତା ହେଲାନ ଭାଇ, ଜଲଜିରା ମିଲବା ନାଇଁ, କାଣା କର୍ମା? ଗୁଟେ ଥିଲା ଏଇଟା, ଇମନ ତ ଫୋନ ପେ କରିଦେଲେ ନା ଆଗରୁ, କାଣା ଆର୍ ତମକୁ କହେମି? ଭାଇ, ମତେ ବହୁତ ଜରୁରୀ ଅଛି, ଜଲ୍ଦି ଆସ। ମତେ ଜରୁରୀ ଅଛି ଭାଇ, ଦିଅ। ନାଇଁ ଭାଇ, ମତେ ବହୁତ ଜରୁରୀ ଅଛି। ମୁଇଁ ପଇସା ଏ ଭାଇ, ଭାଇ, ମତେ ଜଣକେ ଦେବାଟା ଭାଇ। ଭାଇ, ଏନ୍ତା ନାଇଁ ମାରଲା। ପଇସା ପଠେଇଦେଲି ନ ଭାଇ। ଭାଇ, ଜଣକେ ଦେବାଟା ଭାଇ। ପଇସା ପଠେଇଦେଲି। ଭାଇ। ହେ ଭଗବାନ, ଗୁଟେ ଜଲଜିରା, ଗୁଟେ ଜଲଜିରା ଛାଡ଼ି କରି ପଲାଲା। କାଁ କରମି, ସବୁ ଦୁକାନକେ ବୁଲି ଦେଖଲି, କେନ୍ ଦୁକାନେ ବି ଗୁଟେ ଜଲଜିରା ନି ମିଲଲା। ଗୁଟେ ଥିଲା ଯେ ସେଟା ବି ସେଇ ନେଲା ଆର୍ ଗଲା। ଗୁଟେ ଜଲଜିରା, ଗୁଟେ ଜଲଜିରା କାଇଁ ମତେ ଛାଡ଼ିଦେଲା। ଏନ୍ତା କେବେ ହେଇଛେ ଯେ କେନ୍ ଗୁଟେ ଜଲଜିରା ଲାଗି ଛାଡ଼ିଛେ? ଲେକିନ୍ ମୋର୍ ସାଙ୍ଗେ ହେଇଛେ। ସଂସାରର ଲୋକ୍ ଇଟାକେ ସୋର୍ ରଖିଥିବେ ଯେ ଜଲଜିରା ଲାଗି ବି କେନ୍ ଗୁଟେ ଛାଡ଼ି ଦେସି ବୋଲି। ଆର୍ ଯେନେ ଜଲଜିରାକେ ନିଛେ, ହେତାକ୍ ତ ଯେଭେ ନା ଯେଭେ ଗୁଟେ ତାର୍ ଲାଇଫକେ ତ ଖାଇମି, ତାର୍ ଜୀବନକେ ବୁଡ଼ାମି। ଜୁହାର ରେ ଜଲଜିରା, ଜୁହାର। ଆଜ୍ ତୋର୍ କ୍ୱାଲିଟି ସୋର୍ ପାଇଲି, ଗୁଟେ ଜଲଜିରାର କ୍ୱାଲିଟି। ବୁଝି ପାରଲୁ ତ? ଦେଖ ଭାଇ, ମୁଇଁ ନି ଜାନେ କିଛି, ତମେ କାହାର ଲାଗି ନଉଥିଲ କାଣା ବୋଲି। ସେ ଦିନେ ମୋର୍ ଦରକାର ଥିଲା ଘରର୍ ଲାଗି, ମତେ ଆନି ବୋଲିଥିଲେ। ଆରେ ଆନିଦେମି, ଆନିଦେମି ର। କାଣା କହୁଥିଲୁ? ତୋର୍ ସାଙ୍ଗକେ ମୁଇଁ କାଣା କହେନି? କାଣା ବୋଇଲୁ? ତୋର୍ ସାଙ୍ଗକେ ମୁଇଁ କମେଣ୍ଟ ମାରଲି, କାଁ ବୋଲି ମାରଲି? ଆରେ ଭଗବାନ, ହେଟା ତ ମୁଇଁ ଗାନା କହୁଥିନି, "ବାବୁକେ ଉଠା ରେ ମୋର୍ ବାବୁକେ ଉଠା" ବୋଲି ତୋର୍ ସାଙ୍ଗକେ କହିଲି କେଁ ମୁଇଁ? ଆରେ ୟାର, ଆନି ଦଉଛେଁ ତୋର୍ ଲାଗି, ରହ। ଆର୍ ଦୁକାନେ ବି ଗୋଟେ ଥିଲା, ହେ କଥା ଲାଗି ଡେରି ହେଇଥି, ମୋର୍ କିଛି ଭୁଲ୍ ନାଇଁ ନେ, ବୁଝି ପାରଲ ତ। ହଉ ଛାଡ଼, ଛାଡ଼, ତୋର୍ ଭୁଲ୍ ଥିଲା କି ମୋର୍ ଭୁଲ୍ ଥିଲା, ହେ ଶାଲି ଟୁକିଲର ଭୁଲ୍ ଥିଲା, ଯେନେ ଗୁଟେ ଯଦି ଭଲ୍ ଲାଗୁଛେ ବୋଇଲେ ଭିଡିଓକେ ଲାଇକ୍ କରୁନ୍, ସେୟାର କରୁନ୍ ଆଉ କମେଣ୍ଟରେ ଲେଖୁନ୍। ଆଉ ଯେନ୍ମାନେ ବି ପହଲା ହେଇକରି ଯଦି ଆସିଛନ୍ ବେଲେ ନରେଶ କିଙ୍ଗ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଧନ୍ୟବାଦ। ଆଉ ମୁଇଁ ସବୁବେଲେ କିଛି ଗୁଟେ ନୂଆ ଜିନିଷ୍ ଗୁଟେ ଆପଣମାନକେ ଦେଖାବାର ମୋର୍ ସବୁବେଲେ ପ୍ରୟାସ ଥିସି। କେନ୍ତା କରି ବହୁତ କମ୍ରୁ ବି କମ୍ ବଜେଟ୍ରେ ମୁଇଁ କିଛି ଭିଡିଓ ଗୁଟେ ତିଆରି କରି କରି ଆପଣମାନଙ୍କର ସାମ୍ନାରେ ରଖବାକେ ଚାହୁଁଥିସି। ଧନ୍ୟବାଦ।